ହ୍ୟାଲୋ ଏଭ୍ରିୱାନ୍, ଇହାଦେ ଆସୁନ୍ ଆମେ ଦେଖମା ବହୁତ ଇମ୍ପୋର୍ଟାଣ୍ଟ ବିଭାଜ୍ୟତା ନିୟମ, ଯେନ୍ଟା କି ହଉଛେ 11 ଦ୍ୱାରା ବିଭାଜ୍ୟତା ନିୟମ। ତ ଆପଣ କାଁ କରବେ, ଗୁଟେ ସଂଖ୍ୟା ଛାଡ଼ିକରି ଗୁଟେ ସଂଖ୍ୟାକେ ଯୁଗ କରବେ ଆଉ ବଡ଼ ସଂଖ୍ୟାରୁ ଛୋଟ ସଂଖ୍ୟାକେ ମାଇନସ୍ କରିଦେବେ। ତ ଯେନ୍ତା କି ଆମେ କାଁ କର୍ମା, ଇ ସଂଖ୍ୟା ମାନକେ ଯୁଗ କର୍ମା, 4 ଯୁଗ 2, ଏଟାକେ ଭାବିନୁନ୍ ଆମେ A ନେନା, A ର ଯୋଗଫଳ, ଆଉ ଯେନ୍ଟା ବଚିଗଲା ହେଟାକେ ଭାବିନେମା B ର ଯୋଗଫଳ, ଯେନ୍ତା କି 6। ତ 4 ଆର୍ 2 ହେବା 6, ଆଉ 6 କେ 6, ଆଉ ଏଟା କାଁ କରବେ, ଅନ୍ତର କରିଦେବେ ବା ବିଯୋଗ କରିଦେବେ, 6ରୁ 6 ଗଲେ 0। ତ ଏଇନା ମୁଇଁ କଣ୍ଡିସନ ଲେଖିଛେଁ ଦେଖୁନ୍, A ବଡ଼ ହେଲା ବେଲେ A ରୁ B କେ ମାଇନସ୍ କରିଦେଲେ 0 ହଉ କିମ୍ବା 11ର ଗୁଣିତକରେ ହଉ, ଯେନ୍ଟା ବି ହଉ ସେଟା 11 ଦ୍ୱାରା ବିଭାଜ୍ୟ ହେଇଯିବା। ଯେନ୍ତା କି ଏଇନା 6ରୁ 6 ଗଲା 0 ହେଇଗଲା, ତ ଏଇଟା 11 ଦ୍ୱାରା ବିଭାଜ୍ୟ ହେଇଯିବା। ହେନ୍ତା ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ଦେଖୁନ୍, ଗୁଟେ ସଂଖ୍ୟା ଛାଡ଼ିକରି ଗୁଟେ ସଂଖ୍ୟାକେ ଯୁଗ କରବେ, ଗୁଟେ ସଂଖ୍ୟା ଛାଡ଼ିକରି ଗୁଟେ ସଂଖ୍ୟାକେ ଯୁଗ କରବେ। ତ ଏଇଟା କାଁ କରବେ, ଆପଣମାନେ A ନେଇଯିବେ ଗୁଟେକେ, ଯେନ୍ତା କି 9 ଯୁଗ 3 କରିଦେବେ, 9 ଯୁଗ 3 ଯେନ୍ଟା କି 12 ହେଇଯିବା। ଆଉ ହେନ୍ତା B ନେଇଯିବେ, ଯେନ୍ଟା କି ଛଣା ହେଇଥିଲା 1 ଆର୍ 0କେ, 1 ଯୁଗ 0 ଯେନ୍ଟା କି 1 ହେଇଯିବା। ଆଉ A ରୁ B କେ କାଟିଦେବେ, ଯେନ୍ଟା ବଡ଼ ହେବା, A ରୁ B କେ କାଟି ପାରବେ କିମ୍ବା B ରୁ A କେ ବି କାଟି ପାରବେ। 12ରୁ 1 ଗଲେ କାଣା ହେବା? 11 ହେଇଯିବା। ଆଉ 11 ଆସୁ କିମ୍ବା 22 ଆସୁ କିମ୍ବା 33 ବି ଆସୁ, ଯେନ୍ଟା ବି 11ର ଗୁଣିତକ ଯାହା ବି ଆସୁ, ସେଟା 11 ଦ୍ୱାରା ବିଭାଜ୍ୟ ହେଇଯିବା।